ଆଚ୍ଛା, ଆଚ୍ଛା। ଆଇ ରାଜା ଗ୍ରାମରେ ମୋର ଘର। I post office ମୋର ରକ୍ସା, ଆଇ ଜିଲ୍ଲା ସୋନପୁର ସହର। ଅଛି ଦେଖିନିଅ ଗୋ। ନାଇଁ ନ ବୋଇଲେ ମନେ ରଖ ଗୋ। ହେ ମତେ ଦେବ ଗୋ ଚିଠି ପତର, ହଏ ଗୋ, ହଏ ଗୋ, ଆମ ଗୋ ମାୟା। ହେ କିଏ ହେବ ମୋର ନୂଆ ଲଭର, ହଏ ଗୋ, ହଏ ଗୋ, ଆମ ଗୋ ମାୟା। ହେ କିଏ ହେବ ମୋର ନୂଆ ଲଭର, ହଏ ଗୋ, ହଏ ଗୋ, ଆମ ଗୋ ମାୟା। ହେ କିଏ ହେବ ମୋର ଗଳାର ହାର, ହଏ ଗୋ, ହଏ ଗୋ, ଆମ ଗୋ ମାୟା। ହେ କିଏ ହେବ ମୋର ନୂଆ ଲଭର, ହଏ ଗୋ, ହଏ ଗୋ, ଆମ ଗୋ ମାୟା। ହଁ, ମାମୁଁ ଗୋ। ମନ ନମ୍ବର ଦେଇ ଗୋ ପିଲା, କାହିଁ ଏନ୍ତା ହଉଛ? ହଁ ଗୋ। ଆଇ ନା ତମର ଶୁନି। ମାମୁଁ ଗୋ, ମତେ ଦେବ ଗୋ ଚିଠି ପତ୍ର। ମାମୁଁ ଗୋ, ହେତାକୁ ଚିହ୍ନଲା ଚିହ୍ନଲା ଲେଖେ ଲାଗୁଛେ ଗୋ। ହେନ୍ତା କି? ମାମୁଁ ଗୋ, ଆମର୍ ଫୋନ୍ ନମ୍ବର କାଁ କରବ ଗୋ ପିଲା? ହେ ମାମୁଁ ଗୋ, ମୋର୍ ନାଁ ତ କହିଦେଲି, ମତେ ନେଇ ଛାଡ଼ ନାଇଁ ଯେ। ତମର ନାଁ ନା କହିଚାଲ। ଆରେ କେନ୍ ନାଁ ହେବା ଗୋ ପିଲା? ବୁଆ ଗୋ, ମାମୁଁ ଗୋ, ମାମୁଁ ଗୋ, ମାମୁଁ, ଏ ଆମର ଛୁଆ ବୁଆ ଗୋ, ଏତ୍କି ଏତ୍କି ଖାଉଛନ୍ ଯେ କାଁ କରବ ଗୋ, ତାକର କି ଯେ ପତ୍ରେ ମାଂସ ନାଇଁ ବାହାରେ। ମାଡ଼ ତ ଜାଗା ଜାଗାରେ ଦଉଛେ ବେଟା। ସତେ କି? ହଁ ଗୋ। ଆର୍ କାଁ ହେଲା, ଏଖାନେ ଅଟକେଇକି ରଖଲ ଗୋ ପିଲା? ଏ ମା, ତମର ଇ ନାଁ ନାଇଁ କେଁ? ହଏ। ତମର ଇ ନାଁ ନି ଚଲେଇନ। ଆର୍ କେନ୍ ନାଁ ଚଲବା ଗୋ ପିଲା? ଏବେ ଆଧାର କାର୍ଡଟା ସବୁ ଚଲଲାନ, ଭୋଟ ଫୋଟ ଆର୍ ନି କାମ କରବା। ହେନ୍ତା କେଁ? ହଏ, ହଏ। ମାମୁଁ ଗୋ, ଟାଇମ୍ ବି ହେଲାନ ଗୋ ପିଲା। ଏ ମାଇନ ଟାକେ ହେଇଯାଉଛି ଗୋ। ହେନ୍ତା କେଁ? ହଁ ମାମୁଁ ଗୋ। ହେ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋର। ହେ ମତେ ବୟସ 16-17 ମାମୁଁ ଗୋର। ହେ ମତେ ବୟସ 16-17 ମାମୁଁ ଗୋର। ମାମୁଁ ଗୋ। ଇତାକୁ 16 ଯାଇକି 17 ହେଲା ଗୋ ପିଲା। ମାମୁଁ ଗୋ। ଇତା ଆମର ଘରର ଗୁସିଆ ଲେଖାନ୍ ଦିଶୁଛନ୍ କି ନାଇଁ ଗୋ? ସତେ କି? ମାମୁଁ ଗୋ। ହେ ମତେ ବୟସ 16-17 ମାମୁଁ ଗୋର। ହଁ ଗୋ, ହେ ମୁଇଁ ଚାଲି ଗଲେ ବାସେ ଅନ୍ତର। ହେ ମତେ ବୟସ 16-17। ହେ ମତେ ବୟସ 16-17। ଇନେ କୁଚି ହେବା। ଇନେ କୁଚି ହେବା ଗଲା ପଇସା। ମାମୁଁ ଗୋ। ସତେ, ମାମୁଁ ଗୋ, ହେଲେ ତ ଗାଇ ଦେମି, ମାମୁଁ ଗୋ। ପିତା ଭଦ୍ରସେନ ମା ମୋର ଜଟିଳା ନା ଦେଇଛନ୍ କୁଟିଲା। ମାମୁଁ ଗୋ, ମୁଇଁ ଚାଲି ଗଲେ। ମାମୁଁ ଗୋ, ତମେ ହେନ୍ତା କେନ୍ତା ହଉଛ ଗୋ ପିଲା? ଏ ମା, କାଁ କରବୁ, ଇଟା ବସରାଟା ଗୋ। ସତେ କେଁ? ହଏ। ମାମୁଁ ଗୋ, କେତେ ଖାଉଛ ଗୋ ପିଲା?